Hello, hi friends, good morning, welcome back to my channel. ତ ଇଟା ଦେଖୁନ୍, ଇଟା 5-7 ଦିନର୍ ତଲର୍ ଭିଡ଼ିଓ ଏ, ବାକି ମୁଇଁ ଆଜି ପୋଷ୍ଟ କରୁଛେଁ। ଇଟା ମାନେ ଆର ବର୍ଷର୍ ଭିଡ଼ିଓ। ତ ଟିକେ ମୋର୍ ହେଲ୍ଥ ଠିକ୍ ନାଇଁ ଥାଇ, ତ ପୋଷ୍ଟ ନାଇଁ କରି ପାରୁଥାଇ। ତ ଏବେ ଇଟା ପୋଷ୍ଟ କରୁଛେଁ, ତାପରେ ନ୍ୟୁ ଇୟର୍ଟା ବି ପୋଷ୍ଟ କରମି। ତ ଇଟା ଦେଖୁନ୍, ସକାଲ ସକାଲ ଆମେ ଆସିଥିଲୁ ଫୁଲ୍ ତୁଲି। ଇଟା ଆମର୍ ସାଇଡ଼୍ରେ ଯାଏସୁଁ ତୁଲି, ଇଟା ଟିକେ ଦୂରକେ ଆସିଥିଲୁ ଆଜି। ତାପରେ ଫୁଲ୍ ତୁଲି ତୁଲା କିନା ଆସ୍ଲା ପରେ ଇଟା ମୁଇଁ ବ୍ରେକଫାଷ୍ଟ ବନଉଛେଁ। ତ ଆଜି ବନଉଛେଁ ମୁଇଁ ଇଟା ମସାଲା ଦୋସା। ପହଲା ଇଟା ପିଆଜକେ ଟିକେ ଭାଜି ଦେଇକିନା ଆଲୁ ଦେଇଦେମି, ବଏଲ୍ ଆଲୁ। ଆଉ ସିଆଡ଼େ ଚଟନି ବି ବାଟି ସାଇଲିନ, ଟମାଟୋ ଚଟନି। ଆଉ ସାମ୍ବର, ହ୍ୱାଇଟ୍ ଚଟନି ହେଟା ନି ବନେଇନ, ଆଉ ଦିନେ ବନାମି ବୋଲି ଟାଇମ୍ ନି ଥାଇ। ତ ଏଇଟା ଦେଖୁନ୍, ଏଇନ ଏଇଟା ମସଲା ବନେଇ ଦେଇଥିଲି ବାଦାମ ଫାଦାମ ଦେଇକିନା। ଆଉ ଇଟା ବନେଇ ଦଉଛେଁ। ପୁରା କ୍ରିସ୍ପି ହେଇଥିଲା ଦୋସା, ପୁରା ବହୁତ ମସ୍ତ ଲାଗୁଥିଲା। ତାର୍ ସାଙ୍ଗେ ସାମ୍ବର ଟିକେ ଆଉ ସେ ହ୍ୱାଇଟ୍ ଚଟନି ହେଇଥିତା ବେଲେ ଆଉ ପୁରା ଟେଷ୍ଟି ଲାଗିଥିତା। ତ ଦେଖୁନ୍, କେତେ କ୍ରିସ୍ପି ହେଇଛି ପୁରା, ଦେଖିଲେ ଜଣା ପଡୁଛି। ତାପରେ ଏଇଟା ଟମାଟୋ, ଧନିଆ ସବୁ ମିକ୍ସ ଚଟନି। ତ ଏଇଟା ରେଡ଼ି ହେଇଗଲା। ତ ଆମେ କର୍ମା ଏବେ ବ୍ରେକଫାଷ୍ଟ। ତାପରେ ବହୁତ ସାରା କାମ ଅଛି। ତାପରେ ସିଧା ବ୍ରେକଫାଷ୍ଟ କରି ସାରଲୁ, ଏଇଟା ଗୋଟେ କଲ୍ଟେ ଆସଲା, ଦେଖୁନ୍ ପାର୍ସଲଟେ ଆସବାର ଅଛି। କାଣା ଏ ସେଟା ମୁଇଁ ଆଗକେ ଦେଖାମି, ଭିଡ଼ିଓରେ ସମସ୍ତେ ରହିବେ ଲାଷ୍ଟ ତକ୍। ତ ଫାଇନାଲି ମୋର୍ ପାର୍ସଲ ଆସିଗଲା। ଇଏ ନା ପାର୍ସଲ, ତାପରେ ଦେଖାମି ମୁଇଁ ଅନବକ୍ସିଂ କରି କରି କାଣା ଯେ। କେତେ ପନିପରିବା ଆସିଛି ବଜାରରୁ। ଏଟା ଦେଖୁନ୍, ଗାଜର ପୁରା କେଡ଼ି କେଡ଼ିଟା, ବାପରେ ଲମ୍ବା। ଫ୍ରେଶ୍ ଫ୍ରେଶ୍ ମୂଲା, ମିର୍ଚି, ଏଟା ପାଲଙ୍ଗ ଶାଗ, ମେଥି ଶାଗ, ବିନ୍ସ, ଏଥିରେ ଦିଅ କ୍ୟାପ୍ସିକମ୍। ଏଟା ଧନିଆ ପତ୍ର ଦେଖୁନ୍, କେତେ ଫ୍ରେଶ୍, ପୁରା ତାଜା ତାଜା ଧନିଆ। ଆଉ ମୁନଗା ତ ପୁରା ମେନଲି କେଡ଼େ ଲମ୍ବା, ମୋବାଇଲରେ ବି କଭର୍ ନି ହେଇ ପାରବାର୍, ଏଡ଼େ ଲମ୍ବା ଅଛେ ଯେ। ତ ଏଇନ ମୁଇଁ ଏଇଟା ମୁନଗାକେ ନାପୁଥିଲି କେଡ଼େ ଲମ୍ବା ହେବା ବୋଲିକିନା, ପୁରା ବହୁତ ଲମ୍ବା ଥିଲା, ପିସ୍ ପିସ୍ କିନା ଭରବାକେ ପଡ଼ଲା। ୱାଓ, ବାଇଗଣ ତ କେତେ ମସ୍ତ ମସ୍ତଟା। ଏଇଟା ଅଧା କେଜି ଗୁଟେ? ୱାଓ, କ୍ୟାପ୍ସିକମ୍ ବି, ବିନ୍ସ ବି। ତ ଏଇଟା ସବୁ ଥିଲା ଆଜିର ପରିବା। ବେସ୍, ଏଟା ସବୁ ଧୁଇମା ଆଉ ରଖମା। ତାପରେ ଏଇନା ଦେଖୁନ୍, ଏଇଟା ମୁଇଁ ପାର୍ସଲ ଅନବକ୍ସ କରୁଛେଁ, ମାନେ ମୋର୍ ହଜବେଣ୍ଡ କରୁଛନ୍। ତ ଇନ ମୁଇଁ ମଗେଇଥିଲି ଗୋଟେ ଏଇଟା ଟ୍ରାଇପ୍ଲାଇ କଢ଼େଇ, ମାନେ ଉଷାର ଟ୍ରାଇପ୍ଲାଇ କଢ଼େଇ, ଯେନ୍ତାର ଦାମ୍ କି ଥିଲା 1500 କେତେ ଗୋଟେ ଥିଲା। ତ ଦେଖୁନ୍, ଉଷାର ଟ୍ରାଇପ୍ଲାଇ 24 cm ବାଲା, ମାନେ ଏଥିରୁ ଛଅରୁ ଆଠ ଜଣଙ୍କର ଖାନା ବି ଆରାମରେ ବନିଯିବା। ତ ଏଇଟା ତ ଟିକେ କମ୍ ଦାମ୍ ହେଲେ ଥିଲା 1500, ବାକି ବିନୋଦର କି ମେୟରର ଯଦି ଆନବେ ବୋଲେ ତାର ତ 2500, 3000, 3500 ତକ୍ ଅଛି, କଷ୍ଟ ପଡ଼ିଥିତା। ଏଇଟା ସିଓର 2500 ପଡ଼ିଯାଇଥିତା। ବାକି ଉଷାର ଟିକେ କମ୍ ଦାମ୍ ଅଛି, ବାକି ପୁରା ବହୁତ ହେଭି ଥିଲା ପୁରା ଓଜନ। ଟ୍ରାଇପ୍ଲାଇ ମାନେ ଏଇଟା ତିନିଟା ଲେୟାର ବାଲା, ତ ହେତେ ଇଜିଲି ଖାନା ଜଲେନି, ପୁଡ଼େନି, କିଛି ନି। ତାର ଢକ୍କନ ବି ଯେନ୍ ପୁରା ବହୁତ ୱେଟ୍ ଥିଲା, ଓଜନ ଥିଲା, ବଢ଼ିଆ ଥିଲା। ତ ଏଇଟା ମୁଇଁ ଟ୍ରାଏ କରବାର୍ ଲାଗି ଦେଖୁନ୍ ଇଣ୍ଡକ୍ସନ୍ରେ ଗରମ କରି ଦେଖିଲି, ତ ଇଭିନଲି ପୁରା ହିଟ୍ ସବୁଆଡ଼େ ସ୍ପ୍ରେଡ୍ ହଉଥିଲା। ଆଉ ବହୁତ ଡେର୍ ତକ୍ ହିଟ୍ ହେଲା ପରେ ଯେ ତାର ହ୍ୟାଣ୍ଡେଲ୍ ଆରୁ ଏଇଟା ସବୁ ଗରମ ହଉଥିଲା। ତାପରେ ଏଥିରେ ମୁଇଁ ଏଇଟା ମାଜି ମୁଜା ଦେଲି ଭଲସେ, ଆଉ ଏଥିରେ ଟିକେ ଫ୍ରାଏ କର୍ମା ଆଜିକା ରାନ୍ଧମା ବୋଇଲି। ତ ପୁରା କମ୍ ଅଏଲ୍ରେ ହେଇଯାଏସି ବଲସନ୍ ସିନା, ବାକି ହେନ୍ତା ନର୍ମାଲି ନ ଯେତେ ତେଲ୍ ଆମେ ୟୁଜ୍ କରସୁଁ, ହେନ୍ତା ତେଲ୍ ଏକା ୟୁଜ୍ ହଉଛି। ହେତେ ବି କମ୍ ତେଲ୍ ନି, ବାକି ଭଲ୍ ହଉଛି ଖାନା, ହେନ୍ତା ଜଲବାର୍ ନି, ଠିକ୍ ଠାକ୍ ହଉଛି। ତେଲ୍ ବି ଟିକେ କମ୍, ଲେସ୍ କନଜ୍ୟୁମ୍ କରୁଛେ। ତାପରେ ଏଇନ ଦେଖୁନ୍ କେତେ ଇଜିଲି ହେଇଗଲା ବାଇଗଣ ଭାଜିକିନା। ତାପରେ ଏଇନ ଏଇଟା ମୁଇଁ ଫୁଲକୋବି ତରକାରୀ ବନଉଛେଁ। ତ ଦେଖୁନ୍, ଲାଗବାର୍ ନି ବିଲକୁଲ ବି, କମ୍ ଅଏଲ୍ ଦେଇଥିଲି, ଫେର୍ ବି ବଢ଼ିଆ ହେଇଗଲା। ତ ମସଲା ବି ଇନ ଦେଖୁନ୍ ବିଲକୁଲ ନି ଲାଗଲା, ଆଉ ପୁରା ବହୁତ ଇଜିଲି କୁକ୍ ହେଇଗଲା। ଏଥିରେ ଆକ୍ଚୁଆଲି ସିଲିକନ୍ ହେଲେ ଉଡେନ୍ ସ୍ପାଚୁଲା ୟୁଜ୍ କରବାର୍ କଥା, ମୁଇଁ ତ ୟୁଜ୍ ଏକା ହେଟା ଏକା କରୁଛେଁ। ବାକି ଷ୍ଟିଲ୍ର ପେଚୁଲା କଲେ ବେଶୀ ଭଲ୍ ଏନ୍ତା ଲାଗୁଛେ ମତେ, କାଏଁ ହେଲେ କି ଯେନ୍ ଟିକେ ରଞ୍ଚି ବି ତଲେ ଲାଗୁଛେ, ସେଟା ବି ନି ଲାଗେନ ଆଉ। ତାପରେ ଇଟା ଦେଖୁନ୍, ଆମେ ଲଞ୍ଚ ଫଞ୍ଚ କରି ସାରଲୁ। ସନ୍ଧ୍ୟାରେ ମୋର୍ ହଜବେଣ୍ଡ ଇଟା ଆନିଦେଲେ ଚକୋଲେଟ୍, କିଟକାଟ୍। ତ ମୁଇଁ ଆଉ ଭିଡ଼ିଓ ବନେଇ ନି ପାରିନ ଲଞ୍ଚରଟା, ତ ଡାଇରେକ୍ଟ ଇଟା ସନ୍ଧ୍ୟାରଟା ବନଉଛେଁ। ଇଟା କାଣା କାଣା ଧରିକିନା ଆସିଛନ୍, ପନିର, ଛତୁ ସବୁ। ତ ଇଟା ଦେଖୁନ୍, ଆଜି ବନାମା ମୋମୋସ୍, ଭେଜ୍ ମୋମୋସ୍ ବନାବାର ଅଛି, ହେଥିର୍ ଲାଗି ଇଟା ଧରିକିନା ଆସିଛନ୍ ସବୁ। ଇଟା ସୁଇଟ୍ କର୍ନ କାଢୁଛେଁ। ତ ଇଟା ବନାମା ଆଜି ପନିର ଆଉ ମସରୁମ୍, କର୍ନ ସବୁ ଦେଇକିନା ପାଲକ୍ ମୋମୋସ୍ ଆରୁ ବିଟରୁଟ୍ ମୋମୋସ୍ ବନାମା, ଡମ୍ପଲିଙ୍ଗସ୍ କହେଲେ ବି ଚଲବା। ତ ଇନ ଦେଖୁନ୍, ପୁରା ଫାଇନଲି ଚପ୍ କରିଦେଇଛେଁ ଇଟା ସବୁ, ଅନିଅନ୍, ଗାଜର, କ୍ୟାପ୍ସିକମ୍, ବିନ୍ସ ସବୁକେ। ଆଉ ଇଆଡ଼େ ଇଟା କର୍ନ ଆଉ ମସରୁମ୍ ପୁରା ଫାଇନଲି ଚପ୍ ହେଇଯାଇଛି। ତ ଏଟାକେ ଟିକେ ନୁନ୍ ଦେଇକିନା ମିକ୍ସ କରି କରି ରଖିଦେଇଥିମି, ଯେନ୍ଟାକି କି ପାଏନ୍ ଛାଡ଼ିଦେବା ଏଇଟା, ମାନେ ଯାହା ପାଣି ବି ଥିସି ନିକେ, ନାହେଲେ ମୋମୋସ୍ ପୁରା ଖରାପ ହେଇଯିବା। ତ ଏଇଟା ଟିକେ ଲୁନ୍ରେ ସାନି ଦେଇକରି ରଖିଦେଇଥିମା। ଇଆଡ଼େ ଦେଖୁନ୍, ପାଲକ୍କେ ବି ଗ୍ରାଇଣ୍ଡିଙ୍ଗ କରିଦେଲି ଏଇଟା, ଆଉ ଅଟାରେ ଦେଇକିନା ଚଟକି ଦେଲି। ଏଇଟା ପାଲକ୍ ଡମ୍ପଲିଙ୍ଗସ୍ ବନାମା। ଆଉ ଇଆଡ଼େ ବିଟରୁଟ୍କେ ତାପରେ ଗ୍ରାଇଣ୍ଡିଙ୍ଗ କରିଦେଲି। ତ ଏଇଟା ଦେଖୁନ୍, ମସ୍ତ ହେଇଛି। ତାପରେ ଏଇଟାକେ ଦେଇକିନା ଅଟାରେ ଚିଟକି ଦେମି। ତ ହେଇଗଲା ଆମର୍ ଦୁଇ ପ୍ରକାର do ready, ଏଇଟା ପାଲକ୍ ଆଉ ବିଟରୁଟ୍। ତାପରେ ଦେଖୁନ୍, ଏଇଟା ପାନିରେ ସାନିକିନା ରଖିଦେଲି। ଏଟାକେ ପୁରା ଭଲ୍ ଭାବେ ସୁଖା କରି ଚିପି ଚିପି ଆନିକରି ରଖିଦେମା। କେତେ ପାଣି ବାହାରି ଯାଉଛେ। ଏଇଟା କାଣା କି ମୋମୋସ୍ ଖରାପ ନି ହେଇଯାଏ, ହେଥିର୍ ଲାଗି ସାନିକି ରଖସନ୍। ତାପରେ ମୁଇଁ ଏଥିରେ ମିଶେଇଦେଲି କଞ୍ଚା ମିର୍ଚା ଆଉ ପନିରକେ ଏନ୍ତା ହାତେ ନ କ୍ରସ୍ କରି କରି ଦେଇଦେଲି ଆଉ ଧନିଆ ପତର୍। ଆଉ ଲାଷ୍ଟରେ ଦେମି ମୁଇଁ ଏଥିରେ ଗୋଲମରିଚ ପାଉଡ଼ର, ବ୍ଲାକ୍ ପେପର ପାଉଡ଼ର ଆଉ ଆମଚୁର ପାଉଡ଼ର। ଆମଚୁର ପାଉଡ଼ରଟା ଅପସନାଲ୍ ଏ, ନି ଦେଲେ ବି ଚଲବା। ମୋର୍ ହିସାବେ ତ ନି ଦେବାର୍ କଥା ଏକା, ଏଇଟା ଦେବାରଟା ଏକା ଟେଷ୍ଟ ପୁରା ବିଗିଡ଼େଇ ଦେଲା। ବାକି ଇନ ମୁଇଁ ଗୁଟେ ବଡ଼୍ ମିଷ୍ଟେକ୍ଟେ କରିଦେଲି, ଯେନ୍ଟା ହଉଛି ମୁଇଁ ଏଟାକେ ଟିକେ ଷ୍ଟିଅର୍ ଫ୍ରାଏ କରିକିନା କି ଜଷ୍ଟ ମାନେ ଟିକେ ଭାଜିକିନା ଅଳ୍ପ ଟିକେ ସିଝିଲା ପରେ ତାପରେ ଷ୍ଟଫିଂ କରବା କଥା, ବଢ଼ିଆ ଟେଷ୍ଟି ଲାଗ୍ସି। ମୁଇଁ ଏଟାକେ ର ଏକା ଥିଲା, କଞ୍ଚା କଞ୍ଚା ଏକା ଷ୍ଟଫିଂ କରିଦେଲି। ନୋ ଡାଉଟ୍ ସିଝିଥିଲା, ବଟ୍ ବାକି ପୁରା ନି ସିଝିଥାଇ, ଟିକେ ରହିଯାଇଥିଲା। କଭର୍ ତ ବଢ଼ିଆ ସିଝିଥିଲା ମୋମୋସ୍ର ତାର ଉପର ଲେୟାରଟା, ବାକି ଭେଜିଟେବଲ୍ସ ମାନେ ଟିକେ ଟିକେ କଞ୍ଚା ରହିଯାଇଥିଲା। ତ ମୁଇଁ ବହୁତଟେ ଭିଡ଼ିଓ ଦେଖିଲି, ତ ସେନ ଏନ୍ତା ର ଦଉଥିଲେ, କଞ୍ଚାଟା ଏକା ଷ୍ଟଫିଂ ଦଉଥିଲେ, ତ ମୁଇଁ କଞ୍ଚାଟା ଏକା ଦେଇଦେଲି। ବାକି ମୋର୍ ହିସାବେ ଆକ୍ଚୁଆଲିରେ ବେଟର୍ ହେବା ଟିକେ ତାହାକେ ନୂଆ ଲେସ୍ ଅଏଲ୍ରେ ଟିକେ ଫ୍ରାଏ କରିକିନା ଷ୍ଟଫିଂ ଦେବାର୍ କଥା। ତ ମୁଇଁ ଇନ ଦେଖୁନ୍, ଗ୍ଲାସ୍ରେ କାଟି କାଟିକିନା କଲି, ତ ଇନ ଛୋଟ୍ ହେଇଗଲା ଟିକେ ମୋମୋସ୍, ବହୁତ ଛୋଟ୍ ହେଲା। ହେଥିର୍ଲାଗି ଷ୍ଟଫିଂ ବେଶୀ ବି ଧରଲାନି ଆଉ ବହୁତ ଛୋଟ୍ ଛୋଟ୍ ମୋମୋସ୍ ହେଲା, ଫାଟିଗଲା। ହେଥିର୍ଲାଗି ମୁଇଁ ଏନ୍ତା ବେଲିକିନା କରିଦଉଛେଁ, ଛୋଟ୍ ଛୋଟ୍ ଗୁଲି କରିଦେଇକିନା ତାପରେ ସେଟା ବେଲି କରି ସେ ତାର୍ ଭିତରେ ଷ୍ଟଫିଂ ଦେଇକିନା କର୍ମି। ତ ଟିକେ ବଡ଼୍ ବଡ଼୍ ସାଇଜ୍ ବି ହେବା ମୋମୋସ୍ ଆଉ ଫାଟେ ବି ନାଇଁ। ତ ମୁଇଁ ଏଇଟା ବହୁତଟି ମୋମୋର ବହୁତ ପ୍ରକାର ସେପ୍ ଜାନିଥିଲି, ବାକି ଏଇଟା ଭୁଲି ଯାଇଛେଁ ଟିକେ, ବହୁତ ଦିନ ନି କରବା, ହେଥିର୍ ଲାଗି ତ ଏଇଟା ଟିକେ ଗଡ଼ବଡ଼ ହେଇଯାଉଛି। ଏବେ ଖାଲି ସେ ରାଉଣ୍ଡ ବାଲା ସେପ୍ ଗୁଟେ ନ ହଉଛି। ତ ବହୁତ ପ୍ରକାର ସେପ୍ ନାହେଲେ ଅଛି ମୋମୋର, ଯେନ୍ଟା ବି ବନେଇ ପାରବେ। ତାପରେ ଇନ ଏଇଟା ସେ ଇଟଲି ଛାଞ୍ଚକେ ଟିକେ ତେଲ୍ ଦେଇକିନା ଅଏଲିଂ କରିଦେଲି ଟିକେ, ନି ଚିପକିବା ବୋଲିକିନା। ତାପରେ ମୋମୋସ୍ ମାନଙ୍କୁ ଭଲସେ ପୁରା ଦେଇଦେମା। ବହୁତ ଟେଷ୍ଟି ଲାଗ୍ସି, ଏନ୍ତା କରି ଥରେ ବନେଇକିନା ଦେଖିବେ। ବାକି ଷ୍ଟଫିଂଟା କେବେ ବି କଞ୍ଚା ନି ଦେବେ। ଭଲ୍ ଲାଗଲା, ଖରାପ ନି ଲାଗି, ଫିର୍ ବି ଟିକେ ସିଝି ନି ପାରି। ବାକି ୟୁଟ୍ୟୁବରେ ବହୁତଟେ ଭିଡ଼ିଓରେ ହେନ୍ତା କଞ୍ଚା ବି ଦଉଛନ୍, ମୁଇଁ ଦେଖଲି। ତାପରେ ଏଇଟା ଦେଖୁନ୍, ଗରମ ହେଇଗଲାନ, ତାପରେ ଏଟାକେ ଷ୍ଟିମ୍ କରିଦେମା। ତାପରେ ଇଆଡ଼େ ମୁଇଁ ବାକିଟା ରେଡ଼ି କରିଦଉଛେ। ଟିକେ ଖାଲି ଜଷ୍ଟ ଫ୍ରାଏ କରିଦେଇଥିଲେ ନିଏ ପୁରା ଟେଷ୍ଟ ତାର୍ ପୁରା ଦୁଗୁନା ହେଇଯାଇଥିତା, ଯେତେ ଟେଷ୍ଟି ଲାଗୁଥିଲା। ଆଉ ଇନ ବିଟରୁଟ୍ ବାଲାଟା ଟିକେ ଟାଇଟ୍ ଥିଲା, ତ ହେଥିର୍ଲାଗି ମୁଇଁ ତାକେ ଟିକେ ଅଏଲ୍ ଦେଇକିନା ବେଲୁଥିଲି। ଆଉ ଷ୍ଟଫିଂ ବି ପୁରା ବହୁତ୍ ହେଇଥିଲା, ତ ଅଧିକା ଅଧିକା ଦେଇ ଦଉଥିଲି, ହେଥିର୍ଲାଗି ଟିକେ ବଡ଼୍ ବଡ଼୍ ମୋମୋସ୍ ବନାଲି। ଛୋଟ୍ ଛୋଟ୍ଟା ମତେ ଭଲ୍ ନି ଲାଗେ, ଟିକେ ବଡ଼୍ ବଡ଼୍ ଥିଲେ ହିଁ ଭଲ୍ ଲାଗ୍ସି। ତ ପାଖାପାଖି ଆମର୍ ହେଇଥିବା 15-20ଟା ଖଣ୍ଡେ ହେଇଥିବା। ଖାଇଦେଲୁ ଆମେ 10-10ଟା କି 8-8ଟା ହେନ୍ତା। ଦେଖୁନ୍, ଏଇଟା ହେଇଗଲା କେତେ ସୁନ୍ଦର ସେପ୍। ଏନ୍ତା ଭେରାଇଟି ଅଫ୍ ସେପ୍ସ ଅଛେ, ଯେନ୍ଟାକି ୟୁଟ୍ୟୁବ୍ରୁ ଭିଡ଼ିଓ ଦେଖିକିନା ବି ଆପଣମାନେ ସେପ୍ ଦେଇପାରବେ। ମୋରଟା ଟିକେ ଗଡ଼ବଡ଼ ହେଇଯାଉଛେ, ଫେର୍ ବି ଚଲବା। ଓକେ, ଓକେ। ତାପରେ ଏଇଟା ଫାର୍ଷ୍ଟ ଆମର ହେଇଗଲା, ଆଉ ଏଇଟା ସେକେଣ୍ଡ ଘନା କରୁଛେ, ଆଉ କମ୍ ନ ଅଛେ। 20ଟା ହେଇଥିଲା ପୁରା, 19ଟା ହେଇଥିଲା ଟୋଟାଲ୍। ତ ଏଇଟା ହେଇଗଲା ରେଡ଼ି। ଦେଖୁନ୍, କେତେ ମସ୍ତ ହେଇଛେ, କଲର୍ ପୁରା ଚେଞ୍ଜ ହେଇଯାଇଛି। ପାଲକ୍ ବାଲା ମୋମୋସ୍ର ବି ଆଉ ବିଟରୁଟ୍ ବାଲା ବି କଲର୍ ପୁରା ଚେଞ୍ଜ ହେଇଯାଇଛି। ଆଉ ଚିପକି ବି ନି, ବଢ଼ିଆ ପୁରା ଇଜିଲି ହିଟି ଯାଉଥିଲା। ତାପରେ ମୁଇଁ ଇନ ଏଟାକେ ଟିକେ ପ୍ଲେଟ୍ରେ ସଜେଇ ଦଉଛେଁ। କେଡ଼େ ବଡ଼ ବଡ଼ ହେଇଥିଲା, ବଡ଼ ସାଇଜ୍ର ମୋମୋସ୍। ଦେଖୁନ୍, ଏନ୍ତାଟା ହିଁ ଭଲ୍ ଲାଗ୍ସି, ଆଉ ଅତି ଛୋଟ୍ ଛୋଟ୍ ହେଲେ ଭଲ୍ ନି ଲାଗେ ବିଲକୁଲ୍। ତାପରେ ମୁଇଁ ଏଟା ଟିକେ ଧନିଆ ପତର୍ ଦେଇକିନା ଟିକେ ଗାର୍ନିଶ୍ କରିଦେଲି। ତ ଦେଖୁନ୍, ଆମର ମୋମୋସ୍ ହେଇଗଲା ରେଡ଼ି। ତାର୍ ସାଙ୍ଗେ ମୁଇଁ ଆକ୍ଚୁଆଲି ସେଜୱାନ୍ ସସ୍ ନି ବନେଇଥାଇ, ହଟ୍ ଆଣ୍ଡ ସ୍ପାଇସି କେଚଅପ୍ ଥିଲା ତ ହେଥିର୍ ଲାଗି। ତ କେତେ ବଢ଼ିଆ ହେଇଥିଲା ଦେଖୁନ୍। ଷ୍ଟଫିଂ ଟିକେ ଖାଲି ଆଉ ଟିକେ ସିଝିଥିତା ଖାଲି, ଆଉ 5-7 ମିନିଟ୍ ବସେଇ ଦେଇଥିଲେ ଭଲ୍ ହେଇଥିତା। ବାକି ଫେର୍ ବି ବଢ଼ିଆ ହେଇଥିଲା, ଭଲ୍ ଲାଗୁଥିଲା, ଟେଷ୍ଟି ଓଭରଅଲ୍। ତ ଇନ ଆମେ ଏଟା ଚଟନି, ବାଟଲା ଚଟନି ସକାଲର୍ ଯେନ୍ ଥିଲା ହେଟା ଆଉ କେଚଅପ୍ ସାଙ୍ଗେ ଖାଉଥିଲୁ। ସେଜୱାନ୍ ସସ୍ ନାଇଁ ହେଲେ ବେଶୀ ବଢ଼ିଆ ଲାଗ୍ସି ଇତାର୍ ସାଙ୍ଗେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓକେ ଇନ ଏଣ୍ଡ କରୁଛେଁ। ଆଉ ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ ମୋର୍ ଚ୍ୟାନେଲ୍କେ। ଆଉ ଯେନ୍ ମାନେ ଖାଲି ଦେଖୁଛନ୍, ସବସ୍କ୍ରାଇବ୍ ନାଇଁ କରବାର୍, ତ ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ମେନଲି ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର୍ ସାଙ୍ଗେ ଟିକେ ସେୟାର କରିଦେବେ, ଯେନ୍ଟାକି କି ମୋର୍ ଭିଡ଼ିଓକେ ସମସ୍ତେ ଦେଖିପାରବେ। ଆଉ ବିଲକୁଲ ବିଲକୁଲ ବି ସବସ୍କ୍ରାଇବର୍ସ ନି ବଢ଼ବାର୍, ତ ଟିକେ ସବସ୍କ୍ରାଇବର୍ସ ବଢ଼ାବାର୍ ଲାଗି ଚେଷ୍ଟା କରବେ। ତ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ପକ୍କା ପକ୍କା ସବସ୍କ୍ରାଇବ୍ କରିଦେବେ। ଆଜିର୍ ଭିଡ଼ିଓକେ ଇନ ରଖୁଛେଁ, ରହିଲି, ଗୁଡ୍ ନାଇଟ୍, ଟାଟା।